ଜୟ ହିନ୍ଦ। ଆଜି ଆସ ଆମେ ପଢ଼ମା ପାଷ୍ଟ ଟେନ୍ସ। ପାଷ୍ଟ ଟେନ୍ସ ବଏଲେ ଅତୀତ କାଲ। ଅତୀତ କାଲ କେନ୍ଟା କି? ଯେନ୍ଟା ସବୁ ପଲେଇ ଦିସ୍ନ। ଦେଖ, ଟେନ୍ସ ବଏଲେ ହଉଛେ କେନ୍ ଟାଇମରେ କେତେ କାମ ହେଇଥିଲା, ସେଟାକେ ଦର୍ଶା ହେସି ଟେନ୍ସରେ। ଆର୍ କିଛି ଟେନ୍ସ ନାଇଁ ସେ। କାମ ଥିବା ଆର୍ ଟାଇମ ଥିବା, କାମ ଥିବା, ଟାଇମ ଥିବା, ସେଟା ହଉଛେ ଟେନ୍ସ। ତ ପାଷ୍ଟ ଟେନ୍ସ ବଏଲେ କାଣା? ପାଷ୍ଟ ଟେନ୍ସ ବଏଲେ ଅତୀତର ଘଟଣା ସବୁ ଥିବା, ମାନେ ଅତୀତର କାମ ଥିବା, କାମ ଥିବା, ଟାଇମ ଥିବା, ସେଟା ହେଲା ପାଷ୍ଟ ଟେନ୍ସ, ଅତୀତ କାଲ। ତ ଅତୀତ କାଲ ଜ୍ୟାଦା ଷ୍ଟୋରି ମେନକେ ଲେଖା ହେଇଥିସି। ତୁମେ ଜ୍ୟାଦା ଷ୍ଟୋରି ମେନକେ ଦେଖିଥିବ, ସବୁ ପାଷ୍ଟ ଟେନ୍ସରେ ଲେଖା ହେଇଥିସି। ତ ଆଜି ଆସ ଏଇ ଭିଡିଓରେ ଆମେ ଦେଖମା ପାଷ୍ଟ ଇନଡେଫିନେଟ ଟେନ୍ସ ଦେଖମା, ଆର୍ ଗୁଟେ ଭିଡିଓରେ ପାଷ୍ଟ କଣ୍ଟିନ୍ୟୁଅସ୍ ଦେଖମା, ଆର୍ ଗୁଟେ ଭିଡିଓରେ ପାଷ୍ଟ ପରଫେକ୍ଟ ଦେଖମା, ଆର୍ ଗୁଟେ ଭିଡିଓରେ ପାଷ୍ଟ ପରଫେକ୍ଟ କଣ୍ଟିନ୍ୟୁଅସ୍ ଟେନ୍ସ ଦେଖମା। ତ ଦେଖ, ପାଷ୍ଟ ଇନଡେଫିନେଟ ଟେନ୍ସ କେନ୍ତା କରି ଚିହ୍ନବ? ଗୁଟେ ଅଫର୍ମେଟିଭ ଦେଖ, ପାଷ୍ଟ ଇନଡେଫିନେଟ ଟେନ୍ସ କେନ୍ତା ଥିସି ଯେ, ମାନେ କେନ୍ତା ଅନିଶ୍ଚିତ। ପାଷ୍ଟ ଇନଡେଫିନେଟ ବଏଲେ, ଇନଡେଫିନେଟ ବଏଲେ କାଣା? ଅନିଶ୍ଚିତ, ଟାଇମ ଜଣା ନି ଥାଏ, ତ ସେଥିଲାଗି ପାଷ୍ଟ ଇନଡେଫିନେଟ ଟେନ୍ସ। ତାପରେ ଦେଖ, ପାଷ୍ଟ ଇନଡେଫିନେଟ ଟେନ୍ସର ଗୁଟେ ଅଫର୍ମେଟିଭ ସେଣ୍ଟେନ୍ସ ଦେଖମା, ଗୁଟେ ଅଫର୍ମେଟିଭ ସେଣ୍ଟେନ୍ସ ଦେଖମା। ତ କେନ୍ତା ଥିବା ଦେଖ, ସେ ନାଚଲା, ମୁଇଁ ଖେଲନି, ସେମାନେ ଖାଇଲେ, ଆମେ ଦୌଡ଼ିନୁ, ଏନ୍ତା ସେନ୍ସ ମାନେ ସବୁ ହଉଛେ ପାଷ୍ଟ ଇନଡେଫିନେଟ ଟେନ୍ସ। ତୁମେ ଆରାମ ସେ ଜାନି ପାରବ। ଇ ଉଦାହରଣ ଦେଲେ ଆରାମ ସେ ଇ ଚାରଟାକେ ଦେଖ, ଇ ଚାରଟାକେ ଦେଖଲେ ଆରାମ ସେ ତୁମେ ବୁଝି ପାରବ ପାଷ୍ଟ ଇନଡେଫିନେଟ ଟେନ୍ସ କେନ୍ତା କହେସନ୍ ଯେ। କିଛି ନି ସେ, ଅନିଶ୍ଚିତ ଥିବା। ସେମାନେ ଗଲେ, ସେମାନେ ଖାଇଲେ, କେତେବେଲେ ଯେ କିଏ ଜାନିଛେ, ଅନିଶ୍ଚିତ। ତ ସେଟା ହଉଛେ ପାଷ୍ଟ ଇନଡେଫିନେଟ ଟେନ୍ସ। ତ ଆସ ଆମେ ଦେଖମା ପାଷ୍ଟ ଇନଡେଫିନେଟ ଟେନ୍ସର ଅଫର୍ମେଟିଭ ସେଣ୍ଟେନ୍ସ ଦେଖମା। ତ ଅଫର୍ମେଟିଭ ସେଣ୍ଟେନ୍ସର ରୁଲ ହଉଛେ ପହଲା ସବଜେକ୍ଟ, ପହଲା ସବଜେକ୍ଟ ପ୍ଲସ୍ ଭର୍ବର ସେକେଣ୍ଡ ଫର୍ମ ଲାଗସି, ଭର୍ବର ସେକେଣ୍ଡ ଫର୍ମ ଲାଗସି, ତାପରେ ପ୍ଲସ୍ ଅବଜେକ୍ଟିଭ ଲାଗସି। ଦେଖ, ସବଜେକ୍ଟ ହଉଛେ ସେଣ୍ଟେନ୍ସରେ ଯେକୌଣସି ସବଜେକ୍ଟ ଥିସି, ତାପରେ ଭର୍ବର ସେକେଣ୍ଡ ଫର୍ମ ଲାଗସି। Go, went, gone. Go, went, gone. ତ ସେକେଣ୍ଡ ଫର୍ମ ଇଟା କି ନି? ତ ସଦାବେଲେ ପାଷ୍ଟ ଇନଡେଫିନେଟ ଟେନ୍ସର ଅଫର୍ମେଟିଭ ସେଣ୍ଟେନ୍ସର ରୁଲ କହୁଛେ, ପହଲା ସବଜେକ୍ଟ, ତାପରେ ଭର୍ବର ସେକେଣ୍ଡ ଫର୍ମ, ୟାନି ଇ ଫର୍ମ ସଦାବେଲେ ଲାଗବା, ଆର୍ ଲାଷ୍ଟକେ ଅବଜେକ୍ଟିଭ ପାର୍ଟ ଲାଗବା ବୋଲି କହୁଛେ। କାଣା? ପାଷ୍ଟ ଇନଡେଫିନେଟ ଟେନ୍ସ ଅଫର୍ମେଟିଭ ସେଣ୍ଟେନ୍ସର ରୁଲ ହିସାବେ। ତ ଦେଖ, କିଶୋର ସ୍କୁଲ ଗଲା, କିଶୋର ସ୍କୁଲ ଗଲା, ସେ ନାଚଲା, ସେ ଖେଲଲା, ସେ କୁଦଲା, ଇଟା ସବୁ ହଉଛେ ପାଷ୍ଟ ଇନଡେଫିନେଟ ଟେନ୍ସ। ଆର୍ କିଛି ନାଇଁ ସେ, ତୁମେ ଏନ୍ତା ପ୍ରକାର ଚିହ୍ନି ପାରବ। ତ ଦେଖ, କିଶୋର ସ୍କୁଲ ଗଲା, କେତେବେଲେ ଗଲା କିଏ ଜାନିଛେ କେଁ? ସେଥିଲାଗି ତ ପାଷ୍ଟ ଇନଡେଫିନେଟ। ତ କିଶୋର ସ୍କୁଲ ଗଲା, ତ କେନ୍ତା କର୍ମା? ପହଲା ସବଜେକ୍ଟ, ସବଜେକ୍ଟ ରେ କିଏ? କିଶୋର। ତ ଦେଖ, ଭଲସେ ଧ୍ୟାନ ଦିଅ, ଦେଖ, କିଶୋର, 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 ତାପରେ ଭର୍ବର ସେକେଣ୍ଡ ଫର୍ମ, ଇଏ ଗଲା କି ନି? ତ go, went, gone, go, go, went, gone। ତାପରେ ସେକେଣ୍ଡ ଫର୍ମ ୱେଣ୍ଟ ନା, ତ କାଁ କର୍ମା? କିଶୋର ୱେଣ୍ଟ, କିଶୋର ୱେଣ୍ଟ, କେନେ କେ? ଅବଜେକ୍ଟିଭ କାଣା? To school. Objective part ହଉଛେ ସ୍କୁଲକେ କି ନି? ଲାଷ୍ଟ ପାର୍ଟ ହଉଛେ ଅବଜେକ୍ଟିଭ। ତ Kishore went to school, ସରଲା। ଇଟା ସ୍କୁଲ ନାଇଁ ସେ, ସ୍କୁଲ। ତ ଦେଖ, Kishore went to school, ମାନେ କିଶୋର ସ୍କୁଲକେ ଗଲା। ଦେଖ, ସବଜେକ୍ଟ ରହେଲା, ଭର୍ବର ସେକେଣ୍ଡ ଫର୍ମ ରହେଲା, ଆର୍ ଲାଷ୍ଟଟା ଅବଜେକ୍ଟିଭ ରହେଲା। ଇ ରୁଲ ହିସାବେ ସବୁ ଅଫର୍ମେଟିଭ ସେଣ୍ଟେନ୍ସ ବନସି ପାଷ୍ଟ ଇନଡେଫିନେଟ ଟେନ୍ସର। ତାପରେ ଦେଖ, ମୁଇଁ ଖେଲନି, ମୁଇଁ ଖେଲନି। ତ ସବଜେକ୍ଟ କାଣା? ମୁଇଁ। ତ ସବଜେକ୍ଟ ହଉଛେ ମିର କାଣା? I, I. ତାପରେ କାଣା? ମୁଇଁ ଖେଲନି, ଭର୍ବର second form, play, played, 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 played। ମୁଇଁ ଖେଲନି, ଅବଜେକ୍ଟିଭ ଅଛେ କେଁ? ଅବଜେକ୍ଟିଭ ନାଇଁ ନ, ସରଲା। ତାପରେ ଦେଖ, 3 ନମ୍ବର ଦେଖ, କିଶୋର ଗୁଟେ ଚିଠି ଲେଖଲା। କିଶୋର ଗୁଟେ ଚିଠି ଲେଖଲା। କିଶୋର କାଁ କଲା? ଗୁଟେ ଚିଠି ଲେଖଲା। ତ କାଁ କରବ? ଇ ହିସାବେ ପକାବ। ପହଲା ସବଜେକ୍ଟ କାଣା? କିଶୋର। ଇନେ କିଶୋର ସବଜେକ୍ଟ, ତ ପହଲା ସବଜେକ୍ଟ କିଶୋର। ଭଲସେ ମାଇଣ୍ଡ ଦେଇକି ଦେଖ, କିଶୋର, କିଶୋର, ତାପରେ କାଣା? ଭର୍ବର ସେକେଣ୍ଡ ଫର୍ମ। ତାପରେ କାଣା ରଖମା? ରାଇଟ୍, ରୁଟ୍, ରିଟେନ୍, ତମେ ଜାନିଥିବ। ତାପରେ କାଁ କରବ? ଭର୍ବର ସେକେଣ୍ଡ ଫର୍ମ କାଣା? ରୁଟ୍, WROTE, route. First form ହଉଛେ ରାଇଟ୍। ତ କିଶୋର ଗୁଟେ ଚିଠି ଲେଖଲା, Kishore wrote a letter. Kishore wrote a letter. Objective part କାଣା? ଲେଟର। ତ କିଶୋର ହେଲା ସବଜେକ୍ଟ, ଭର୍ବର ସେକେଣ୍ଡ ଫର୍ମ ହେଲା ରୁଟ୍, ତାପରେ a letter. Kishore wrote a letter. କିଶୋର ଗୁଟେ ଚିଠି ଲେଖଲା। ତାପରେ ଦେଖ, ରାହୁଲ ତାହାକେ ଗୁଟେ କଲମ ଦେଲା। ରାହୁଲ ତାହାକେ ଗୁଟେ କଲମ ଦେଲା। ରାହୁଲ ତାହାକେ ଗୁଟେ କଲମ ଦେଲା। ତ ସବଜେକ୍ଟ କାଣା ଏନେ? ସବଜେକ୍ଟ ହଉଛେ ରାହୁଲ। କିଛି ନାଇଁ, ସେଇଟାକେ ମୁଇଁ ତଲେ ଲେଖି ଦଉଛେ, ଦେଖ, ରାହୁଲ। ରାହୁଲ, ରାହୁଲ, ତାପରେ ଭର୍ବର ସେକେଣ୍ଡ ଫର୍ମ, ତ ଦେଲା, ଗିଭ୍, ଗିଭ୍, ଗେଭ୍, ସେକେଣ୍ଡ ଗିଭେନ୍, ଇଟା ହଉଛେ କି ନି? ତ ଗେଭ୍, ତ ରାହୁଲ ଗେଭ୍, ତାପରେ କାହାକେ? ଭର୍ବର ସହିତ ହିମ୍। କାହାକେ ଦେଲା? Rahul gave him a pen. ସରଲା। ତ ଦେଖ, ଏଇ ପ୍ରକାରରେ ଅଫର୍ମେଟିଭ ସେଣ୍ଟେନ୍ସ ଇ ରୁଲ ହିସାବେ ସବୁ ବନା ହେସି। ତ ଏବେ ଆସ ଗୁଟେ ଦେଖମା, ପାଷ୍ଟ ଇନଡେଫିନେଟ ଟେନ୍ସର ଗୁଟେ ନେଗେଟିଭ ସେଣ୍ଟେନ୍ସ ଦେଖମା। ନେଗେଟିଭ ସେଣ୍ଟେନ୍ସ ଯେନ୍ଟା ନେଇ, ଆର୍ ନେଗେଟିଭ ସେଣ୍ଟେନ୍ସର ରୁଲ ହିସାବେ ଆମେ ଇ ଚାରଟା ସେଣ୍ଟେନ୍ସ ବନାମା। ଦେଖ, ନେଗେଟିଭ ସେଣ୍ଟେନ୍ସର ରୁଲ ହଉଛେ ପହଲା ସବଜେକ୍ଟ, ପହଲା ସବଜେକ୍ଟ, ତାପରେ did, ତାପରେ did. Did helping verb ହିସାବେ ୟୁଜ୍ ହେସି ସଦାବେଳେ ପାଷ୍ଟ ଟେନ୍ସ, ମାନେ ପାଷ୍ଟ ଟେନ୍ସରେ ଇ ଡିଡ୍‌ଟା ହେଲ୍ପିଂ ଭର୍ବ ହିସାବେ ୟୁଜ୍ ହେଇ ଆସି। ଦେଖ, subject plus did plus not plus ଭର୍ବର first form plus objective. ତ ଇ ରୁଲ ହିସାବେ ଆମେ ବନାମା। ପହଲା ସବଜେକ୍ଟ, ତାପରେ did plus not plus ଭର୍ବର first form plus objective. ତ ଆସ ଦେଖ, ଇ ସେଣ୍ଟେନ୍ସକେ ଦେଖିଲେ ଆରାମ ସେ ତୁମେ ଜାନି ପାରବ। କିଶୋର ସ୍କୁଲ ନେଇ ଗଲା। ତ ଆମେ କାଣା ଜାନିଥିନା? ଅଫର୍ମେଟିଭରେ କାଣା ଜାନିଥିନା? ଯେ କିଶୋର ସ୍କୁଲକେ ଗଲା। କିଶୋର ସ୍କୁଲକେ ନେଇ ଗଲା ମାନେ ନେଗେଟିଭ। କିଶୋର ସ୍କୁଲ ନେଇ ଗଲା। ତ କିଛି କଥା ନାଇଁ ସେ। ତ କିଶୋର କାଣା? ଏନେ ସବଜେକ୍ଟ କାଣା? କିଶୋର। ତ ଲେଖ ସବଜେକ୍ଟ କିଶୋର। କିଶୋର, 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 ତାପରେ ଡିଡ୍ ଲଗାମି। କିଶୋର did, Kishore did, ତାପରେ not, Kishore did not, ତାପରେ ଭର୍ବର ଫାର୍ଷ୍ଟ ଫର୍ମ ଗଲା। ତ କାମ ହଉଛେ, ଭର୍ବ ହଉଛେ ଗଲା କି ନି? ତ ତାର ଫାର୍ଷ୍ଟ ଫର୍ମ କାଣା? Did not go. Objective କାଣା? School. Kishore did not go to school. Kishore did not go to school. Kishore did not go to school. ଇଆଡ଼େ ନି ଦିଶବା ବୋଲିକରି ମୁଇଁ ଲେଖି ଦେଇଛେଁ, Kishore did not go to school. ତ ତୁମେ ପିଲାମାନେ କେତେଟା ବୋଲୁଥିବ ଯେ ଆମେ ତ ପାଷ୍ଟରେ ଭର୍ବ ଟୁ ଲଗାସୁଁ, V2 ଲଗାସୁଁ। ତୁମର ଭାବବାଟା ବି ଠିକ୍, ଭର୍ବ ଟୁ ଲଗାସୁଁ। ତ ତୁମେ ଧ୍ୟାନ ଦିଅ, ଇଟା ବି V ର ଟୁ ଏ ହେଲା, ଆର୍ ହେଥିର୍ ଲାଗି ଇନେ ଭର୍ବ ଟୁ ଲଗା ନି ଯାଏ, ମାନେ ଭର୍ବର ସେକେଣ୍ଡ ଫର୍ମ ଲଗା ନି ଯାଏ। କାଏଁଥିର୍ ଲାଗି ନି ଲଗା ଯାଏ? ଯେହେତୁ ଅଲରେଡି ଭର୍ବର ସେକେଣ୍ଡ ଫର୍ମ ଇଟା ଅଛେ। ଦେଖ, ଡୁ ର ଇଟା ସେକେଣ୍ଡ ଫର୍ମ କି ନି, did. ଡୁ ବୋଇଲେ କରିବା, did ବୋଇଲେ କରଲା। ତ ଇଟା ଡୁ ଆର୍ did, ତ ଡୁ ର did, ଇଟା କାଣା? ଡୁ ର ସେକେଣ୍ଡ ଫର୍ମ କି did. ତ ସେଥିର୍ ଲାଗି did already ଭର୍ବର ସେକେଣ୍ଡ ଫର୍ମ, ସେଥିର୍ ଲାଗି ଇନେ V1 ଇନେ ହେସି, ତ ଇଟା ଅଲରେଡି V2 ହେ, ହେଲା? ତ ସେଥିର୍ ଲାଗି did ଲାଗ୍ସି। ତାପରେ ଏଥିର୍ ଲାଗି ଇନେ ଭର୍ବର ଫାର୍ଷ୍ଟ ଫର୍ମ ଇନେ ହେସି। ତ ତୁମେ ନି ଭାବନ ଯେ ଇନେ ଭର୍ବର ସେକେଣ୍ଡ ଫର୍ମ ଇନେ ଲଗାମି ଆର୍ ଇନେ ୱେଣ୍ଟ ଲଗାମି, ନାଇଁ, ଅଲରେଡି ଭର୍ବର ସେକେଣ୍ଡ ଫର୍ମ ଇନେ ଅଛେ। ତ ସେଥିର୍ ଲାଗି ଆର୍ ଗୁଟେ ଠାନେ ସେକେଣ୍ଡ ଫର୍ମ ଆମେ ନି ଲଗାଉ। ତ ସେଥିର୍ ଲାଗି ସଦାବେଲେ did କେ ହେଲ୍ପିଂ ଭର୍ବ ହିସାବେ ନେଇ ଆସି। ଦେଖ, ଇଟା ବି ଭର୍ବର ସେକେଣ୍ଡ ଫର୍ମ ହେ। ତ Kishore did not go to school, ମାନେ କିଶୋର ସ୍କୁଲ ନେଇ ଗଲା। ତାପରେ ଦେଖ, ମୁଇଁ ନି ଖେଲି। ସେ ଟାଇମରେ ମୁଇଁ ନି ଖେଲି, ମୁଇଁ ସେ ଟାଇମରେ ନି ଖେଲି ନା, ତା କାଁ ହବ? ମୁଇଁ ହଉଛେ ସବଜେକ୍ଟ କାଣା? ମୁଇଁ। ତ ମୁଇଁର ଇଂଲିଶ କାଣା? ଆଇ। ତ କାଁ କରବ? ଆଇ ପରେ କାଣା? Did. I did, ତାପରେ not, I did not, ତାପରେ ପହଲା ଏଟା I did not, ଭର୍ବର first form play, I did not play. ଏନ୍ତା ବନାବ। ଇଟା ଅଲରେଡି ସେକେଣ୍ଡ ଫର୍ମ ହେ, ହେଥିର୍ ଲାଗି ଇନେ ସେକେଣ୍ଡ ଫର୍ମ ଇଟାକେ, ତାପରେ ପ୍ଲେଡ୍ ଇଟାକେ ଇଡି, ଇଟା ବି ସେକେଣ୍ଡ ଫର୍ମ ଆର୍ ଇଟା ବି ସେକେଣ୍ଡ ଫର୍ମ। କେନ୍ ଲାଗି ମୁଇଁ ଦୁଇଟା ସେକେଣ୍ଡ ଫର୍ମ ଲଗାମି? ସେଥିର୍ ଲାଗି ପହଲାଟାକେ ସେକେଣ୍ଡ ଫର୍ମ, ଇଟାକେ ଭର୍ବର ଫାର୍ଷ୍ଟ ଫର୍ମ ହିସାବେ ୟୁଜ୍ କରସନ୍। ସେଥିର୍ ଲାଗି ଇନେ I did not play, ମୁଇଁ ନାଇଁ ଖେଲି। ତାପରେ ଦେଖ, ତାପରେ ହଉଛି ଯେ ତନ୍ମୟୀ ଗୁଟେ ଚିଠି ନାଇଁ ଲେଖି। ତନ୍ମୟୀ ଗୁଟେ ଚିଠି ନାଇଁ ଲେଖି। ତ କେନ୍ତା ବନାବ? ଦେଖ, ଭଲସେ ଧ୍ୟାନ ଦେଇକରି। ତନ୍ମୟୀ did not, Tanmayee did ଲଗାମି, ତନ୍ମୟୀ did not, ତାପରେ ଭର୍ବର first form write, Tanmayee did not write a letter. Last part ହଉଛେ ଅବଜେକ୍ଟିଭ, ଅ letter. Tanmayee did not write a letter, ମାନେ ତନ୍ମୟୀ ଗୁଟେ ଚିଠି ନାଇଁ ଲେଖି। ତାପରେ ଦେଖ, ଇ 4 ନମ୍ବରଟା ତଲେ ଲେଖି ଦେଇଛେ, ରାହୁଲ ତାହାକେ ଗୁଟେ କଲମ ନାଇଁ ଦେଲା। ରାହୁଲ ତାହାକେ ଗୁଟେ କଲମ ନାଇଁ ଦେଲା ରେ। ରାହୁଲ ତାହାକେ ଗୁଟେ କଲମ ନାଇଁ ଦେଲା। ତ ଦେଖ, ତ ସବଜେକ୍ଟ କାଣା? ସବଜେକ୍ଟ ହଉଛେ ରାହୁଲ। ତ ସବଜେକ୍ଟ ପହଲା, ତ ରାହୁଲ, ତାପରେ did not, Rahul did not, ପୁରା ଇଜି। ରାହୁଲ did not, ଭର୍ବର ଫାର୍ଷ୍ଟ ଫର୍ମ, ଦେଲା ହଉଛେ ଗିଭ୍, ଗେଭ୍, ଗିଭେନ୍, ତ give. Rahul did not give a pen. ଅ ପେନ୍, ଲାଷ୍ଟ ହଉଛେ ଅବଜେକ୍ଟିଭ ପାର୍ଟ। ତ ରାହୁଲ ତାହାକେ ଗୁଟେ କଲମ ନେଇ ଦେଲା। ସରି, ଇନେ କାଣା ଗୁଟେ ଛାଡ଼ି ଦେଲା। Rahul did not give him, sorry, Rahul did not give him, Rahul did not give him a pen. ମାନେ ରାହୁଲ ତାହାକେ ଗୁଟେ କଲମ ନେଇ ଦେଲା। Rahul did not give him a pen. Rahul ତାହାକେ ଗୁଟେ କଲମ ନେଇ ଦେଲା। ହିମ୍ ବେଲେ ତାହାକେ ନି, ତ ସେଥିଲାଗି ଇନେ ଛାଡ଼ି ଦେଇଥିଲି। ତ Rahul did not give him a pen. ତ ଏବେ ଆସ ଦେଖମା, ପାଷ୍ଟ ଇନଡେଫିନେଟ୍ ଟେନ୍ସ ର ଗୁଟେ ଇଣ୍ଟରୋଗେଟିଭ ସେଣ୍ଟେନ୍ସ ଦେଖମା। ଇଣ୍ଟରୋଗେଟିଭ ସେଣ୍ଟେନ୍ସ ଯେନ୍ଟା କି କ୍ୱେଶ୍ଚିନ୍ ପଚରାଇ ଦେସି, କ୍ୱେଶ୍ଚିନ୍ ପଚରାଇ ଦେସି। ଦେଖ, ତ ଇ ପାଞ୍ଚଟା ଏକ୍ଜାମ୍ପଲ ଦେଖଲା ପରେ ତୁମେ ଆରାମ ସେ ବୁଝି ପାରବ। ତ ଦେଖ, ଇଣ୍ଟରୋଗେଟିଭ ସେଣ୍ଟେନ୍ସ ର ରୁଲ ହଉଛେ ଯେ ପହଲା WH family ଲଗାଏସି। ଯେନେ ତୁମେ ହଁ ଆର୍ ନାଇଁ ରେ ଆନ୍ସର ଦେଇ ନାଇଁ ପାର, ତ ସେ ଜାଗାରେ WH family ଲଗାଇ ଆସି, ତାପରେ ପ୍ଲସ୍ did, did ହଉଛେ ଇନେ ହେଲ୍ପିଂ ଭର୍ବ ହେଲା। ତ did plus ତାପରେ ସବଜେକ୍ଟ ପ୍ଲସ୍ ଭର୍ବ ର ଫାର୍ଷ୍ଟ ଫର୍ମ ପ୍ଲସ୍ ଅବଜେକ୍ଟିଭ। ତ ଇ ରୁଲ ହିସାବେ ଇଣ୍ଟରୋଗେଟିଭ ସେଣ୍ଟେନ୍ସ ବନା ହେସି। ପାଷ୍ଟ ଇନଡେଫିନେଟ୍ ଟେନ୍ସ ର ଇଣ୍ଟରୋଗେଟିଭ ସେଣ୍ଟେନ୍ସ କେ ଇ ରୁଲ ହିସାବେ ବନା ହେସି। କେ ରୁଲ ହିସାବେ? ଇ ରୁଲ ହିସାବେ ବନା ହେସି। ତ ଦେଖ, ତ ଭଲସେ ଧ୍ୟାନ ଦିଅ, କାଣା ତୁମେ କହେଲ, କାଣା ତୁମେ କହେଲ, ତୁମେ କାଣା କହେଲ? କାଣା ତୁମେ କହେଲ? ତ ଦେଖ, ସେଣ୍ଟେନ୍ସ 1 ନମ୍ବର ଦେଖ, କାଣା ତୁମେ କହେଲ? ତ କ୍ୱେଶ୍ଚିନ୍ ହଉଛେ ଯେ କାଣା ତୁମେ କହେଲ? ତ ଭଲସେ ଧ୍ୟାନ ଦିଅ, ଇ 1 ଆର୍ 2 ତୁମକେ ସମାନ ଲାଗୁଥିବା, ବାକି ସମାନଟା ନାଇଁ ସେ। ଦେଖ, କାଣା ତୁମେ କହେଲ ଆରୁ ତୁମେ କାଣା କହେଲ, ଦୁଇଟା ସେଣ୍ଟେନ୍ସ ରେ ବହୁତ ଡିଫରେନ୍ସ ଅଛେ, ଦୁଇଟା ସେଣ୍ଟେନ୍ସ ରେ ବହୁତ ଡିଫରେନ୍ସ ଅଛେ। ତାପରେ ଦେଖ, କାଣା ତୁମେ କହେଲ, ତ ତୁମେ କାଣା ବୁଝବ? କାଣା ତୁମେ କହେଲ ବୋଇଲେ ତୁମେ ହଁ ଆର୍ ନାଇଁ ରେ ଆନ୍ସର ଦେଇ ପାରବ କି ନି? କାଣା ତୁମେ କହେଲ? ହଁ, ମୁଇଁ କହେନି। କାଣା ତୁମେ କହେଲ? ନାଇଁ, ମୁଇଁ ନାଇଁ କହି। ତ ତୁମେ ହଁ ଆର୍ ନାଇଁ ରେ ଆନ୍ସର ଦେଇ ପାରୁଛ, ତ WH ର ଜରୁରତ ନାଇଁ ନ। ତ କାଁ କରବ? କାଣା ତୁମେ କହେଲ, ପହଲା ଉଠାବ ଏଟା ହେଲ୍ପିଂ ଭର୍ବ କେ, did। ତ ପହଲା ଲେଖବ did, ତାପରେ କାଣା? ସବଜେକ୍ଟ। ସବଜେକ୍ଟ କାଣା? ତୁମେ। ତ did you, did you, ତାପରେ କହେବାଟା ହଉଛେ କାଣା? ସେ। ତ ଭର୍ବ ର ଫାର୍ଷ୍ଟ ଫର୍ମ। କାଣା ତୁମେ କହେଲ? Did you say? ବାସ୍, ସରଲା, ପୁରା ଇଜି। ତାପରେ ଦେଖ, ତୁମେ କାଣା କହେଲ? ଇଟା ଦୁଇଟା ବହୁତ ଡିଫରେନ୍ସ। ତୁମେ କାଣା କହେଲ? ତ ଇନେ ହଁ ଆର୍ ନାଇଁ ରେ ଆନ୍ସର ଦେଇ ପାରବା। ତୁମେ କାଣା କହେଲ? ତୁମେ ବୋଲବ ହଁ। କାଣା ବୁଝଲ? ତ ତୁମେ କାଣା କହେଲ ବୋଲେ ତୁମେ ବୋଲବ ନାଇଁ। ତ ତୁମକେ ଇ 2 ନମ୍ବରଟା ତୁମେ କାଣା କହେଲ ବୋଲେ ଏକ୍ଜାକ୍ଟଲି କହେବାର୍ ଲାଗି କହେବାର୍ ଯେ ତୁମକେ କାଣା କହେଲ। ମୁଇଁ ଡାକବାର୍ ଲାଗି କହେନି କି କାଣା ଲାଗି, ତୁମକେ ଏକ୍ଜାକ୍ଟଲି କହେବାର୍ ଲାଗି ପଡ଼ବା ଯେ ତୁମେ କାଣା କହେଲ। ତ କାଁ କର୍ମା? WH କେ ଉଠାମା। ତ କାଁ କରବ? ତୁମେ କାଣା କହେଲ? ତ WH ମାନେ what, what, what ପରେ କାଣା? What ପରେ did, what did, ତାପରେ ସବଜେକ୍ଟ ତୁମେ, ତ you, what did you, କହେବାଟା ହଉଛେ ସେ, what did you say? ତୁମେ କାଣା କହେଲ? ପୁରା ଇଜି। What did you say? ଦେଖ, ଇ ରୁଲ୍ ହିସାବେ ସବୁ ପଡ଼ିଛେ। ତାପରେ ଦେଖ, ସେ କେନ୍ ଖେଲ୍ ଖେଲଲା? ସେ କେନ୍ ଖେଲ୍ ଖେଲଲା? ଭଲିବଲ ଖେଲଲା, କାଁ ଖେଲ୍ ଖେଲଲା? ଇନେ ହଁ ଆର୍ ନାଇଁ ରେ ଆନ୍ସର ଦେଇ ପାରବା କେଁ? ନାଇଁ ଦେଇ ପାରେ। ସେ କେନ୍ ଖେଲ୍ ଖେଲଲା? ସେ ବିଚରା କହେବାର୍ ଲାଗି ଖେଲଲା। ସେ ବିଚରା କ୍ରିକେଟ ଖେଲଲା, ଫୁଟବଲ ଖେଲଲା, କି ଭଲିବଲ ଖେଲଲା, କି ସାଁପ ଗୋରୁ ଖେଲଲା, କି କାଣା ଖେଲଲା, ଯେ ବିଚରା କେ କହେବାର୍ ଲାଗି ପଡ଼ବା। ସେ କେନ୍ ଖେଲ୍ ଖେଲଲା? ତ କାଁ କରବ? WH ଲଗାବ, ପହଲା WH। ତ ସେ କେନ୍ ଖେଲଟା କାଣା? କେନ୍ ଖେଲ୍ ବୋଲେ which game? Which part କେଟା ଗୁଟେ ପାର୍ଟ ରେ ହେବା। Which, WHICH, which game, which game, which game, ତାପରେ did, which game did, ତାପରେ କାଣା? ସବଜେକ୍ଟ, ସେ, which game did he, did he, ତାପରେ ଭର୍ବ ର ଫାର୍ଷ୍ଟ ଫର୍ମ, ଖେଲଲା। Which game did he play? ଖେଲବାଟା ହଉଛେ ପ୍ଲେ କି ନି? ତ ଖେଲଲା। Which game did he play? ସରଲା। ତୁମେ ଏନ୍ତା ଆରାମ ସେ କ୍ୱେଶ୍ଚିନ୍ ମାର୍କ ଏନ୍ତା ବନେଇ ପାରବ। ଦେଖ, ଭାଇ ତୁମକେ କେତେ ପଇସା ଦେଲା? ଭାଇ ତୁମକେ କେତେ ପଇସା ଦେଲା? ତୁମେ ହଁ ଆର୍ ନାଇଁ ରେ ଆନ୍ସର ଦେଇ ପାରବ କେଁ? ଦେଇ ନି ପାର। ତୁମକେ କହବାର୍ ଲାଗି ପଡ଼ବା, ମତେ 5 ଟଙ୍କା ଦେଲା, କି ମତେ 2 ଟଙ୍କା ଦେଲା, କି ମତେ 10 ଟଙ୍କା ଦେଲା, କି ମତେ 100 ଟଙ୍କା ଦେଲା, କି କହବାର୍ ଲାଗି ପଡ଼ବା। ଭାଇ ତୁମକେ କେତେ ପଇସା ଦେଲା? ତ କେନ୍ତା କରବ? ତ WH ଲଗାବ। ତ ହାଉ ମଚ୍ ମନି? ଦେଖ, ହାଉ ମଚ୍, how much, how much money, how much money did, ତାପରେ did, how much money did, how much money did, ସବଜେକ୍ଟ କାଣା? ଭାଇ, ତ brother. How much money did brother, ତାପରେ କାଣା? ପଇସା ଦେଲା, ତ ତାପରେ ଭର୍ବର ଫାର୍ଷ୍ଟ ଫର୍ମ ଗିଭ୍, ତାପରେ ଲାଷ୍ଟ ପାର୍ଟ ହଉଛେ ଅବଜେକ୍ଟିଭ। ଭାଇ ତୁମକେ କେତେ ପଇସା ଦେଲା, ତୁମକେ। ତ how much money did brother give you? ତ ତୁମକେ କେତେ ପଇସା ଦେଲା? Question mark. ଇଠି 5 ନମ୍ବରକେ ଲେଖି ଦଉଛେଁ, ଦେଖ, ଭାଇ ତୁମକେ କେତେ ପଇସା ଦେଲା? How much money did brother give you? ମାନେ ଭାଇ ତୁମକେ କେତେ ପଇସା ଦେଲା? ତୁମେ ମତେ କେତେବେଲେ କଲ୍ କଲ? ତ କାଁ କରବ? When, WH ପହଲା when, when did, ତାପରେ ସବଜେକ୍ଟ କାଣା? ତୁମେ। When did you, ତାପରେ ଭର୍ବର ଫାର୍ଷ୍ଟ ଫର୍ମ କଲ୍, ତାପରେ ଅବଜେକ୍ଟିଭ କାଣା? ମତେ। When did you call me? When did you call me? When did you call me? ତ ଆରାମ ସେ ତୁମେ ଏନ୍ତା। ଆଶା କରୁଛେଁ ଭିଡିଓଟା ଭଲ୍ ଲାଗିଥିବା, ଆର୍ ଯଦି ଭିଡିଓ ଭଲ୍ ଲାଗଲା ବୋଇଲେ ଲାଇକ୍ କର, ସେୟାର କର, ଆର୍ ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ନାଇଁ ଭୁଲ। ଜୟ ହିନ୍ଦ।